ଆଜି ଆମେ ଦେଖମା ଗୁଟେ ମନୁଷ୍କେ ରିଏଲ୍ ଖୁସି କେତେଲେ ମିଲସି। ସେ ସୁନା ରୂପା ଘିନଲେ ବି ଖୁସି ନି ମିଲେ, ତାର୍ ପୁଅ ଲାଖ୍ ଲାଖ୍ ଟଙ୍କା କମାଲେ ବି ଖୁସି ନି ମିଲେ, ତାର୍ ପୁଅ ମ୍ୟାରେଜ୍ କଲେ ବି ଖୁସି ନି ମିଲେ କି ସେ ଜାଣା କଲେ ବି ଖୁସି ନି ମିଲେ। କିନ୍ତୁ ତାର୍ ପଡ଼ୋଶୀର୍ ଯଦି କିଛି ଗୁଟେ ପ୍ରୋବ୍ଲେମ୍ ହେଇଛେ ବୋଇଲେ ସେ କଲେ କଲେ ଯିବା, "କାଁ ହେଲା ଗୋ? ହେନ୍ତା କେଁ? ଓହୋ, ଏନ୍ତା ହେଇଗଲା।" କଲେ କଲେ ପଲେଇ ଆଇବା। ଯେନ୍ ଖୁସି ହେବା ଘରକେ ଢୁକଲେ, ଫୋନ୍ ମାରିଦେବା ତାର୍ ଝି ନିକେ, ପୁଅ ନିକେ, ଏନ୍ତା ହେଲା, ସେ ଘରଟା ସେନ୍ତା ହେଲା, ସେ ଘର୍ ଟୁକେଲ୍ ପଲେଇଗଲା। ଓହୋ ହୋ, ଓହୋ ହୋ। ଗୁଟେ ମନୁଷ୍ ନିକେ ଯେତେବେଲେ ତାର୍ ପଡ଼ୋଶୀର୍ ନିକେ ଟୁକେଲ୍ ପଲେଇଗଲା କି ତାର୍ ପଡ଼ୋଶୀର୍ କାଣା ପ୍ରୋବ୍ଲେମ୍ ହେବା ବୋଇଲେ ତାର୍ ଜୀବନରେ ଏତେ ଖୁସି ପଲେଇ ଆଇବା ଯେ ଲକ୍ଷ ଲକ୍ଷ ଟଙ୍କା ତାର୍ ମିଲଲେ ବି ହେତେ ଖୁସି ନି ମିଲେ। ତାର୍ ଗୋଡ଼ ହାତ୍ ଦୁଖଉଥିଲେ ବି ସେ 2 ଦିନ ଲାଗି ଚାଲି ବସବା, ଇନକେ ସେନକେ ସେନକେ ଇନକେ ଯିବା। କାଏଁଥିର୍ ଲାଗି? ଆଜିର ମନୁଷ୍ ମାନେ ଏକା ହେନ୍ତା। ସେତାର୍ ଦୁଃଖେ ସେ ଖୁସି ହେସି ଆର୍ ସେତାର୍ ଦୁଃଖେ ସେ ଖୁସି ହେସି। ସେତାର୍ ଟାଇମ୍ରେ ବି ସେ ବି ସେନ୍ତା କରବା। କାଏଁଥିଲେ ସେ ବି ଜାନିଥିବା କି ନି, ମୋର୍ ଝିର୍ ବେଲେ ଏନ୍ତା କରୁଥିଲା କି ମୋର୍ ପୁଅର୍ ବେଲେ ଏନ୍ତା କରୁଥିଲା ବୋଲିକରି। ତ ମନୁଷ୍ ମାନେ ରିଏଲ୍ ଖୁସି ଯେନ୍ଟା ବୋଲି ଭାବୁଛନ୍, ସେଟା ହଉଛେ ହିଂସା ଅହଙ୍କାର। ପ୍ରେମ୍ ଦୟାରେ ଖୁସି ଅଛେ, ସେଟା ଆଏଜ୍ ଦିନ୍ ତକ୍ ଜାନି ନି ପାରବାର୍। ତାହେଲେ କେବେ ଜାନବେ ଯେ କିଏ ଜାନିଛେ ବାବୁ।